ହାଏ ଫ୍ରେଣ୍ଡ, ମୁଇଁ ଆପଣଙ୍କର CRP ଦିଦି ସ୍ୱାଗତ କରୁଛେଁ ଫେର୍ ନୂଆ ଭିଡ଼ିଓକେ। ନୂଆ ଇନଫରମେସନ୍ ନେଇକିରି ଆସିଛେଁ ଯେ ଗୁଟେ ପଞ୍ଚାୟତନେ କେତେଟା CLF ହେବା। ଏଟା କେତେଟା ଭଉଣୀଙ୍କର କମେଣ୍ଟ ଥିଲା, ସେ କମେଣ୍ଟ ବାବଦେ ଆଲୋଚନା କର୍ମା। ଭିଡ଼ିଓଟା ଶେଷ ତକ ଦେଖୁନ୍। ମୋର୍ ଚ୍ୟାନେଲ୍ ସହିତ ଯଦି ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍ କରିଦଉନ୍, ନୂଆ ନୂଆ ଇନଫରମେସନ୍ ନେଇକିରି ଆସିବି। ଆସୁନ୍ ଜାନ୍ମା। ଆପଣମାନେ ଜାଣିଛନ୍ ଯେ SHG, CLF, GPLF ସବୁ ପୁନର୍ଗଠନ ହଉଛି। ଯେତେ CLF revenue ଭିଲେଜନେ ମର୍ଜ ହେଇଯିବା, ହେଲେ କେତେଟା CLF ରହିବା ଆମର୍ ପଞ୍ଚାୟତନେ? ଇଟା ସମସ୍ତଙ୍କର ମନେ ଗୁଟେ କ୍ୱେଶ୍ଚିନ୍ ଆସିଛି। ଆପଣମାନେ ଜାଣିଛନ୍ ଯେ ଗୁଟେ ରେଭିନ୍ୟୁ ଭିଲେଜନେ ତିନିଟା ଚାରିଟା ବି SHG ଥିଲା, ସେଟା ମର୍ଜ ହେଇଯାଇକିରି ଗୁଟେ ହେଇଯିବା। ସେ ମର୍ଜ ହେଇଗଲା ପରେ କେନ୍ ଆକାଉଣ୍ଟଟା ଚଲବା, ତାରପରେ କେନ୍ ଦିଦି ଇଟା କାମ କରବେ, ଆଉ ଦିଦିମାନଙ୍କର କାଣା ହେବା, CRP ଦିଦିମାନଙ୍କର, ଇଟା ସମସ୍ତଙ୍କର ମନେ କ୍ୱେଶ୍ଚିନ୍ ଅଛି। ଯେ ଆପଣମାନେ ଜାନିଛନ୍ ଯେ ସରକାର ନୂଆ ନୂଆ କାମମାନ ବାହାର କରୁଛନ୍, ଯେନ୍ଟାକି ହାଇବ୍ରିଡ୍ ମଡେଲ୍ ଅନୁସାରେ ପାରିଶ୍ରମିକ ଦେବାର୍ ଲାଗି ଯୋଜନା କରୁଛନ୍, କାମ ଅନୁସାରେ ଦାମ ବା ପରଫରମାନ୍ସ ଇନସେଣ୍ଟିଭ୍ ଡିକ୍ଲେୟାର କରିଛନ୍। ସେଥିର୍ଲାଗି ନୂଆ ନୂଆ କାମ ବାହାର କରୁଛନ୍। ତାରପରେ ଆସୁନ୍ ଦେଖମା, ଏବେ CLFର ଧରି ନଉନ୍ ଗୁଟେ ଆଞ୍ଚଳିକ ମଞ୍ଚ ଗଠନ କରବାର୍ ଲାଗି ଗୁଟେ CRPCM ଦରକାର, କିନ୍ତୁ ଗୁଟେ ରେଭିନ୍ୟୁ ଭିଲେଜନେ ତିନିଟା CRP ଥିଲେ ବା ଚାରିଟା CRP ଥିଲେ, ଚାରିଟା CLF ଥିଲା, 30-40ଟା ବି SHG ଥିଲା, ସେଟା ମର୍ଜ ହେଇଯାଇକିରି ଗୁଟେ ହେବା। ଗୁଟେ ହେଇଗଲା ପରେ ଆଉ ଦିଦିମାନେ ଯେନ୍ ବକିଆ ରହିଲେ ବା CRP ଦିଦିମାନେ, ସେମାନେ କିଛି ୱରିଡ୍ ହେବାର୍ ଦରକାର ନାଇଁନ। ସେମାନଙ୍କର ଲାଗି କାମ ସରକାର ଦେବେ। ବିଭିନ୍ନ ପ୍ରକାର ଲାଇଭଲିହୁଡ୍ ଆକ୍ଟିଭିଟିମାନ ହେଉଛେ, ଯେନ୍ଟାକି ମତ୍ସ୍ୟ ବିଭାଗନୁ ମତ୍ସ୍ୟ ଚାଷ, କୃଷି ବିଭାଗନୁ କୃଷକ ବା ପଶୁପାଳନ, ଏନ୍ତା ସବୁ କାମରା ଅଛେ। ସେ ବିଭାଗର ଟ୍ରେନିଂମାନ ଦିଆହେବା CRP ଦିଦିମାନକେ, ଆଉ ସେମାନକେ ଗୁଟେ ଗୁଟେ କାମ ଦେବେ। ଏଥିର୍ କିନ୍ତୁ ଚିଠି ନୁହେଁ ଆସେ, ଚିଠି ଆସଲା ପରେ ଜାନିପାରବେ ସଠିକଟା। ଚିଠି ଆସଲେ ନିଶ୍ଚୟ ଭାବେ ଆପଣମାନକେ ସେୟାର କରବି। ତାରପରେ ଗୁଟେ ରେଭିନ୍ୟୁ ଭିଲେଜନେ, ଆପଣଙ୍କର ପଞ୍ଚାୟତନେ କେତେଟା ରେଭିନ୍ୟୁ ଭିଲେଜ ଅଛି, ସେତେଟା CLF ଗଠନ ହେବା। ଆପଣଙ୍କର ଏଇଟା ଥିଲା ମେନ୍ କ୍ୱେଶ୍ଚିନ୍ ଯେ ଆପଣଙ୍କର ରେଭିନ୍ୟୁ ଭିଲେଜନେ କେତେଟା CLF ରହିବା ବା ଗୁଟେ ପଞ୍ଚାୟତନେ କେତେଟା CLF ରହିବା। ଗୁଟେ ପଞ୍ଚାୟତନେ ଯେତେଟା ରେଭିନ୍ୟୁ ଭିଲେଜ ଅଛି, ସେତେଟା CLF ରହିବା। ସେନ୍ତା ସେ SHGମାନ ଯଦି 15ରୁ 40 ରହିପାରବେ, 39 ତକ ରହିପାରବେ ଗୁଟେ CLFନେ। ତାରପରେ ସେମାନେ ସବୁ EC member ବାଛବେ, ସବୁ SHGନୁ ଦୁଇ ଦୁଇ ଜଣ ଲେଖା ଆସବେ। ଦୁଇ ଦୁଇ ଜଣ ଆସଲା ପରେ ଗୁଟେ CLF ଗଠନ କରବେ, 11 ଜଣ EC ମେମ୍ବରକେ ନେଇକିରି। ସେ 11 ଜଣ ଭିତରୁ ପାଞ୍ଚ ଜଣ ଅଫିସ ବିୟରର ରହିବେ, ଆଉ ମାନେ GB member ରହିବେ। ତିନିଟା ସବ୍ କମିଟି ରହିବା। ସେ ସବ୍ କମିଟିର ଲିଡର ଭାବେ ସେ EC ମେମ୍ବରମାନେ ବକିଆ ଯେନ୍ ରହିଗଲେ ସେମାନେ ରହିବେ। GB ମେମ୍ବରମାନେ ବା EC ମେମ୍ବରମାନେ ଆଞ୍ଚଳିକ ମଞ୍ଚନେ କୌଣସି ପାରିଶ୍ରମିକ ନେଇନ। ଆଜ୍ ତକର୍ ଇନଫରମେସନ୍ ନୁହେଁ ଆସି। ଆଗାମୀ ଦିନେ ଯଦି ଆସବା, ସେଟା ମୁଇଁ କହି ନାଇଁ ପାରେ। ଯଦି ଚିଠି ଆସବା, ଆପଣମାନକେ ସାଙ୍ଗେ ସାଙ୍ଗେ ସେୟାର କରବି। କିନ୍ତୁ ଯିଏ ଯିବା GPLF ସ୍ତରନେ, GPLF ସ୍ତରନେ ପାରିଶ୍ରମିକ ଅଛି, ଯେନ୍ଟାକି ଆଗରୁ EC ମେମ୍ବରମାନେ ପାଉଥିଲେ, ସେ ଅନୁସାରେ ସେକ୍ରେଟାରୀ ପ୍ରେସିଡେଣ୍ଟମାନେ ପାଉଥିଲେ। BLF ସ୍ତରନେ ବି EC ମେମ୍ବରମାନେ ପାଉଥିଲେ, ସେକ୍ରେଟାରୀ ପ୍ରେସିଡେଣ୍ଟମାନେ ପାଉଥିଲେ, କିନ୍ତୁ CLF ସ୍ତରନେ ନାଇଁ ପାଉଥି। ସେଥିର୍ଲାଗି ଆଗକେ ଆପଣମାନେ ଯଦି ପଇସା ପାଇବାର୍ ଲାଗି ଚାହୁଁଛନ୍, ତଳ ସ୍ତର ଆଡ଼ୁ ଦେଖୁନ୍। ଆପଣ ଯଦି SHGନେ ଅଛନ୍, ହେଲେ ଯାଇ CLFର କେନ୍ସି ବି ମେମ୍ବର ହେଇପାରବେ। CLFନେ ଅଛନ୍, ହେଲେ GPLFର EC member ବା ସେକ୍ରେଟାରୀ ପ୍ରେସିଡେଣ୍ଟ ହେଇପାରବେ। GPLFନେ ଯଦି ଅଛନ୍, ସିଏ BLFର ବି ସେକ୍ରେଟାରୀ ପ୍ରେସିଡେଣ୍ଟ ହେଇପାରବା। ଡାଇରେକ୍ଟ ଯଦି ଆପଣମାନେ ଭାବୁଥିବେ ଯେ ମୁଇଁ ଗୁଟେ EC member ହେଇଯିବି, CLFର ନାଇଁ ହେଇକିରି ସିଧାସଳଖ GPLFର ହେବି କିମ୍ବା BLFର ହେବି, ଆଉ ପଇସା ଦରମା ଆକାର ନାଇଁ ପାଇବି, ସମସ୍ତେ ତ ଏନ୍ତା ପାଉଛନ୍, ହେନ୍ତା ହେଇ ନି ପାରେ। ଆପଣମାନେ ଫାଷ୍ଟ ନୁ ଯାଇକେ ଲାଗ୍ବା। ସେଥିର୍ଲାଗି ଆପଣମାନେ ଆପଣଙ୍କର SHG ଠିକ୍ ଠାକ୍ ରଖିଥଉନ୍, ତାହେଲେ ଆପଣକେ ଭଲ୍ କରି ବାଛବେ, ତାରପରେ ଆପଣମାନେ ଗୁଟେ ଗୁଟେ EC member ହେଇପାରବେ। ଏଟା 3 ବରଷ ଥରେ ଫେର୍ ରୋଟେସନ୍ ହେଇଯିବା, ଚିନ୍ତା ନାଇଁ କରୁନ୍। ଏଥର ନାଇଁ ହେଇପାରିଲେ ଆର ଥରେ ବି ହେଇପାରବାର ସମ୍ଭାବନା ଅଛି। ଏଟା ହେଲା କଥା। ଆଉ ତାରପରେ ଆଉ କେତେ ଜଣ ଭଉଣୀ କମେଣ୍ଟ କରିଛନ୍, ସେ କମେଣ୍ଟ ବାବଦନେ ବି ଜାନମା। GB ମାମାମାନଙ୍କର କିଛି ପାରିଶ୍ରମିକ ଅଛି କି ଦିଦି? ନାଇଁ ନ ଦିଦି, ସେମାନଙ୍କର GB member ମାନଙ୍କର କୌଣସି ପାରିଶ୍ରମିକ ନିନ CLF ତରନେ। ସେମାନେ ଆଗାମୀ ଦିନେ କିଛି ହେଲେ ମୁଇଁ ସେଟା କିଛି ଗ୍ୟାରେଣ୍ଟି ନାଇଁ ଦେଇପାରେ। ଗୋଟେ GPରେ କେତେ ଜଣ CRP ରହିବେ? ଗୋଟେ GP ନେ ଯାହା CRP ଅଛନ୍ ସମସ୍ତେ ରହିବେ, କିଛି ଚିନ୍ତା କରବା ନାଇଁନ। ବାକି ଜଣଙ୍କର ଆକାଉଣ୍ଟଟା ଚଲବା, ଯେନ୍ଟା କି ପୁରୁଣା ଫର୍ମେସନ୍ ହେଇଛି, ଆଗରୁ ଫର୍ମେସନ୍ ହେଇଛି, ସେ ଆକାଉଣ୍ଟଟା ଚଲବା, ଆଉ ଦୁଇଟା ଏକ୍ଜିଟ୍ ହେବା। ଯେନ୍ତା ଲୋନ୍ ନଉଥିଲେ ସେନ୍ତା ନେଇପାରବେ, VRF ବି ଯେନ୍ତା ପରିଶୋଧ କରୁଥିଲେ ସେନ୍ତା ପରିଶୋଧ କରବେ। ପଛେ କିଛି ହେବା, ସେଟା ଚିଠି ମାଧ୍ୟମରେ ଜଣାବେ, ମୁଇଁ ଆପଣମାନକେ ସେୟାର କରବି। ତାରପରେ ଜେଣ୍ଡର CRP ବେଲେ କାଣା? ଜଣେ ପ୍ରଶ୍ନ ପଚରିଛନ୍, ଦିଦି, ଜେଣ୍ଡର CRP ବେଲେ କାଣା? ଜେଣ୍ଡର CRP ବେଲେ ପ୍ରେରଣା ଦିଦି, ଆପଣଙ୍କର ପଞ୍ଚାୟତ ନେ ହେଇଛି କି ନି, କମେଣ୍ଟ ମାଧ୍ୟମରେ ଜଣାବେ। ପ୍ରତ୍ୟେକ ପଞ୍ଚାୟତ ନେ ଗୁଟେ ଗୁଟେ ଜେଣ୍ଡର CRP ବା ପ୍ରେରଣା କେନ୍ଦ୍ର ଖୁଲିଛେ। ସେଠି CRP ମାନଙ୍କର ଭିତରୁ ଜଣେକେ ଯିଏକି ଆକ୍ଟିଭ ଥିବା, ତାକେ ବାଛିକିରି ସେ ଜାଗାନେ ନିଯୁକ୍ତ କରାହେଇଛି। ସେ ସପ୍ତାହକ 2 ଦିନ ଲେଖା ଜେଣ୍ଡର କାମ କରବା ବା ପ୍ରେରଣା କେନ୍ଦ୍ରନେ ବସବା ଆଉ ଆଞ୍ଚଳିକ ସ୍ତରନେ ଯେତ୍କି ନାରୀ ନିର୍ଯାତନା ହଉଛେ, ହିଂସା ଭିତ୍ତିକ କାମ ହଉଛେ, ସେଟା ସେ କେସ୍ ଦାୟର କରବା। ତାରପରେ ଯେତେ ବି ତାଙ୍କର ଅଛି ସରକାରୀ ଯୋଜନା, ସେ ସରକାରୀ ଯୋଜନାର ବି ଯିଏ ଯଦି ପାଇ ନି ପାରଲା, ହନ୍ତସନ୍ତ ହଉଛନ୍, ସେଟା ବି ସେ କେସ୍ ଦାୟର କରବା। ଏସବୁ ରହିଛି। ତାରପରେ ଆଉ ଜଣେ ଦିଦି ପଚରେଇଛନ୍, ଗୋଟେ GPରେ କେତେଟା ଆଞ୍ଚଳିକ ମଞ୍ଚ ରହିବ ଏଣ୍ଡ CRP କେତେ ଜଣ ରହିବ? CRP ମାନେ ସବୁ CRP ମାନେ ଥିବେ। ଆଗାମୀ ଦିନେ ଅଲଗା ଅଲଗା କାମ ଦଉଛନ୍। ମୁଇଁ କହିଲି, ଆଗରୁ କହିଛେଁ, ଯଦି କିଛି ବି ସରକାର କାମ ବାହାର କରବେ, ଡ୍ରୋନ୍ ଦିଦି, ମତ୍ସ୍ୟ ଦିଦି, ଏନ୍ତା ସବୁ କାମ ମାନ ରହିଛେ, ସେ କାମ ବାହାର କରିକିରି ଦେଇପାରନ୍, ଚିଠି ନେଇ ଆସି। ବର୍ତ୍ତମାନ ବାକି ସେମାନେ ସେନ୍ତା ଥିବେ, ସେନ୍ତା କାମ କରବେ, ସେନ୍ତା ପାରିଶ୍ରମିକ ସେମାନେ ପାଉଥିବେ। ତାରପରେ ଗୁଟେ ପଞ୍ଚାୟତ ନେ ଯେତେଟା ରେଭିନ୍ୟୁ ଭିଲେଜ ଅଛେ, ସେତେଟା CLF ରହିବା। ଏଟା ହେଲା ଆଜିର ଭିଡ଼ିଓ। ଭିଡ଼ିଓ ଆପଣମାନକେ ଯଦି ହେଲ୍ପଫୁଲ୍ ଲାଗଲା, ଲାଇକ୍ କରବେ ଆଉ ସେୟାର କରବେ ସାଙ୍ଗସାଥି ମାନକେ, ଆଉ ସୁନ୍ଦର କମେଣ୍ଟଟେ ଦେବେ। ନମସ୍କାର, ରହିଲି।